Hello guys, welcome back to our channel Kunmun 78. ବହୁତ ଦିନ ପରେ ଆଜି ଗୁଟେ ଲମ୍ବା ଭିଡ଼ିଓ ସୁଟ୍ କରାହେଇଛେ। ତ ଇ ଭିଡ଼ିଓରେ ଆମେ ଦେଖମା ଆମର ବିନ୍ଦିର କୁଣା ବରି, ତାର୍ ସାଙ୍ଗେ ସାଙ୍ଗେ ମୋର୍ ମା'ର ତାଙ୍କର୍ ବାପା ଘର୍ ଦେଖମା। ଆଉ ମୋର୍ ଦାଦି ଯେନ୍ ଥିଲେ, ସେ ତାଳପତ୍ରର୍ ପୋଥିମାନେ ସବୁ ପଢ଼ୁଥିଲେ। ଇ ଭିଡ଼ିଓରେ ଆମେ ସବୁ ଦେଖମା ଆଜି। ତ ଦେଖନ୍, ଇ ପାଖେ ଆମେ ବିନ୍ଦିକେ ମେହେନ୍ଦି ଲଗେଇ ଦଉଥିଲୁ, ଯେହେତୁ ସକାଲ ପେଲେ ତାର୍ କୁଣା ବରି ଥିଲା, ହେଥିର୍ ଲାଗି ତାକେ ଟିକେ ସଜାବଜା କରା ହଉଥିଲା। ଆଉ ତ ଦେଖନ୍, ତାର୍ କୁଣା ବରି ଇନେ ହେଇଗଲା ଷ୍ଟାର୍ଟ। ତ ଫାଇନାଲି କୁଣା ବରି ସରିଗଲା। ଇଟା ହଉଛେ ନେକ୍ସଟ ଡେର ଭିଡ଼ିଓ। ତ ଇ ଗାଁଟା ଆମେ ଯେନ୍ ଯାଇଛୁଁ, ଇଟା ହଉଛେ ମୋର୍ ମା'ର ମା ଘର୍ ଗାଁ, ହେଲା। ତ କୁଣା ବରି ଯେହେତୁ ସରିଗଲା, ଆମେ ଏଇନେ ଯାଇଥିଲୁ ଗୁଟେ ବଡ଼ୁ ଘରକେ ବୁଲି। ବଡ଼ୁ ବେଲେ ତ ଆପଣମାନେ ଜାଣୁଥିବେ, ବଡ଼ ବାପା ଘରକେ। ତାଙ୍କର୍ ଘରୁ ଆମେ ଇଟା ରିଟର୍ନ କରୁଛୁଁ। ରିଟର୍ନ କଲା ବେଲକେ ଆମେ ଇଟା ଗଲୁ ମୋର୍ ମା'ର ବାପା ଘରକେ। ଇଟା ହଉଛେ ମୋର୍ ମା'ର ବାପା ଘରର, ମାନେ ଏଇନୁ ଷ୍ଟାର୍ଟ ହେଇଗଲା ଘରଟା। ଆରୁ ଇଟା ଆପଣମାନେ ଯେନ୍ ଦେଖୁଥିବେ ମାଟି ଘର୍ ମାନେ, ମୋର୍ ମା ଦେଖ ଆଗ ଆଗ ଯାଉଛି। ଇଟା ଯେନ୍ ତୁଳସୀ ଚଉଁରାଟା ଆପଣମାନେ ଦେଖୁଛନ୍, ଇନେ ମୋର୍ ଦାଦି ପୂଜା କରୁଥିଲେ। ମାନେ ଷ୍ଟିଲ୍ ସେ ଟାଇମ୍ରୁ ଏବେ ପର୍ଯ୍ୟନ୍ତ ଇ ଚଉରାଟା ଏନ୍ତା ହିଁ ଅଛେ, ଭାଙ୍ଗି ଭୁଙ୍ଗା ଗଲା ନା, ତଥାପି ସେନ୍ତି ହିଁ ଅଛେ। ଆଉ ଇଟା ହଉଛେ ମୋର୍ ମା'ର, ଦେଖନ୍, ଇ ଯେନ୍ ଜାଗାଟା ଦେଖିଲେ, ଇଟା ହଉଛେ ମୋର୍ ମା'ର ତାଙ୍କର୍ ବାପା ଏନେ ରହୁଥିଲେ। ଘର୍ ସେଟା ଭାଙ୍ଗି ଭୁଙ୍ଗା ଗଲା ନା, ହେଥିର୍ ଲାଗି ହେନ୍ତା ହେଇଯାଇଛେ। ଆଉ ଇନେ ବାକ୍ସ ମାନକେ ଖୁଲା ତୋଲା ଚାଲିଛେ କିଛି ଜିନିଷ ଦେଖବା ଲାଗି। ତ କାଣା ଅଛେ ସେ ଜିନିଷ ଆପଣମାନେ ଦେଖନ୍। ଇନେ ଦେଖନ୍, ବାହାରିଲା ମୋର୍ ଦାଦି ଯେନ୍ ପଢ଼ୁଥିଲେ, ଆଉ ତାଳପତ୍ରର୍ ପୋଥି ପୁରାଣ ମାନେ, ଇଟା ମାନେ ସବୁ ଷ୍ଟୋର୍ କିନା ରଖା ହେଇଛେ ତାଙ୍କର୍ ସ୍ମୃତି ହିସାବେ। ଆଉ ଆମେ ଯେହେତୁ ଗାଁ ଗହଲିର୍ ଲୋକମାନେ, କାଣା କରସୁଁ ନା, ଆମେ ଆମର୍ ପୂର୍ବ ପୁରୁଷମାନଙ୍କର ଯେତେ ବି ଜିନିଷ ଥିସି, ସେଟାକେ ଆମେ ଭଗବାନ ଭଳିଆ ପୂଜା କରିକିନା ରଖସୁଁ। ଆଉ ମୋର୍ ଦାଦି ଗଲା ପରେ ତାଙ୍କର୍ ପିଲାମାନେ, ମାନେ ମୋର୍ ମାମୁଁମାନେ ବି ଏକ୍ସପାୟାର କରିଗଲେ ନା, ତାପରେ ତାଙ୍କର୍ ପିଲାମାନେ, ମାନେ ମୋର୍ ଦାଦାମାନେ ଏସବୁ ଜିନିଷ ରଖିଛନ୍। ଆଉ ଏଟାକେ ଯେତେ ବି ପୂଜା ପାଠ୍ ହେସି, ସେ ଟାଇମ୍ରେ ଧୂପ ଦୀପ ଦେଇକିନା ଏଟାକେ ପୂଜାପୂଜି କରସନ୍, ଫେର୍ ଥରେ ରଖିଦେସନ୍। ଆଉ ଏଇସବୁ ଜିନିଷକେ ପଢ଼ବାର୍ କ୍ଷମତା ଏ ଯାବତ୍ କିଏ ବି ନାଇଁ କରିପାରବାର୍। କାଏଁଯେ ବଏଲେ ଏଇଟା ହଉଛେ ସବୁ ପୁରୁଣା ଲେଖନୀ ମାନେ। ଏଟାକେ ମୋର୍ ଦାଦି ହିଁ ପଢ଼ୁଥିଲେ, ମାନେ ମୋର୍ ଅଜା ହିଁ ପଢ଼ୁଥିଲେ। ଆଉ ତାର୍ ପରେ କିଏ ପଢ଼ବାର୍ ଲାଗି ଚେଷ୍ଟା ବି ନାଇଁ କରି କି କିଏ ପଢ଼ି ବି ନାଇଁ ପାରନ୍। ଆପଣମାନେ ଦେଖିପାରୁଥିବେ, ଏଇନେ ପୁରା ଅରିଜିନାଲ୍। ଏଟା କୌଣସି ମ୍ୟୁଜିୟମ୍କେ ଯାଇକିନା ମୁଇଁ ନାଇଁ କରବାର୍ କି କିଛି ନାଇଁ। ଏଟା ମୋର୍ ମା'ର ବାପାର ସବୁ ସମ୍ପତ୍ତି ମାନେ ଏଇନେ ସବୁ ଅଛେ, ଯେନ୍ଟାକି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଇସବୁ ଜିନିଷ ଦେଖବାର୍ ଲାଗି ମୁଇଁ ମୋର୍ ମା'କେ ବହୁତ ଦିନୁ କହିଥିଲି ଯେ ମା, ଯେବେ ବି ଆମେ ଗାଁ ଯିମା, ମକେ ଟିକେ ହେ ଜିନିଷ ମାନେ ଦେଖେଇ ମାଗବୁ, ମୁଇଁ ଟିକେ ଦେଖବି। ଆଉ ମତେ ବେଶୀ ଇଚ୍ଛା ମୋର୍ ଅଜାର କିଛି କିଛି ସନ୍ତକ ଦେଖବାର୍ ଲାଗି, ଯେନ୍ଟାକି ଫାଇନାଲି ଇନେ ଫୁଲଫିଲ୍ ହେଇଛେ। ଆଉ ମୁଇଁ ବହୁତ ଖୁସି ଥିଲି। ଆଉ ଇ ଭିତରୁ ମତେ ବି ଗୁଟେ ଜିନିଷ ମିଲିଛେ, ଯେନ୍ଟାକି ମୁଇଁ ଆଣିକିନା ରଖିଛେ, ମୋର୍ ଅଜାର ସ୍ମୃତି। ଏଇସବୁ ଭିଡ଼ିଓ ଭିତରେ ମୁଇଁ ଏତେ ହଜି ଯାଇଥିଲି ଯେ କେତେବେଲେ ମୋର୍ ଭିଡ଼ିଓ ସରିଗଲା, ମୁଇଁ ଜାନି ବି ନାଇଁ ପାରଲି। ମତେ ପୁରୁଣା ଜିନିଷ ମାନେ ବହୁତ ଇଣ୍ଟରେଷ୍ଟ ଥିସି ରଖବାର୍ ଲାଗି, ଦେଖବାର୍ ଲାଗି, ଜାଣବାର୍ ଲାଗି, ଯେନ୍ଥିର୍ ଲାଗି କି ମୁଇଁ ବି ଏଇଟା ସବୁ ଦେଖବାର୍ ଲାଗି ବହୁତ ଜିଦ୍ କରିଥିଲି ମା ପାଖେନେ, ଆର୍ ମୁଇଁ ଦେଖିଲି ବି। ଆଉ ମୋର୍ ଜିଦ୍ଟା ତ ନାଇଁ କୁହେଁ, ମୋର୍ ଆଶାଟା ପୂରଣ ହେଲା ଏଇଟା। ଆଶା କରୁଛେଁ ମୋର୍ ଇ ଭିଡ଼ିଓଟା ଆପଣମାନକେ ବହୁତ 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 ଭଲ୍ ଲାଗିଥିବା। ତ ଆଉ ଡେରି ନାଇଁ କରନ୍, ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍ ଆଉ ଆପଣଙ୍କର ମତାମତ ଦିଅନ୍ କମେଣ୍ଟ ମାଧ୍ୟମରେ। ଆଉ ଯଦି ନୂଆ ଅଛନ୍ ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଏମିତି ହିଁ ଆମର୍ ବ୍ଲଗିଂ ମାନେ ଦେଖୁଥିବେ, ଆମର୍ ସାଙ୍ଗେ ଜୁଡ଼ିକିନା ରହୁଥିବେ। ଆମର୍ ଲାଇଫ୍ରେ ବି ବହୁତ ଉତାର ଚଢ଼ାବ ହେଇଛେ, ହଉଛେ, ମେ ବି ଆଗକେ ହେବା, କିନ୍ତୁ ସକ୍ସେସ୍ ଯେବେ ମିଲବା, ସକ୍ସେସ୍ ମିଲଲା ପରେ ହିଁ ନିଜର ଲାଇଫ୍ ଷ୍ଟ୍ରଗଲ୍ର ଷ୍ଟୋରିଟା ମୁଇଁ ଆପଣମାନଙ୍କ ପାଖେ ବଖାଣବି। ଆପଣମାନେ ବୋର୍ ହେଇ ହେଇକିନା ଦେଖବେ ଯେ ଆକ୍ଚୁଆଲି କାଣା ହେଇଥିଲା ଏଇ ମଣିଷ ସାଙ୍ଗେ ବୋଲିକିନା, ମାନେ ମୋର୍ ସାଙ୍ଗେ। ଆଉ ବେଶୀ କିଛି କହିକିନା ଆପଣମାନକେ ବୋର୍ ନାଇଁ କରେ ନା। ଭିଡ଼ିଓକେ ଦେଖିଥିବାର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଏନ୍ତା ହିଁ ଭଲ୍ ପାଇବା ଆପଣମାନେ ଦଉଥାଉନ୍। ଆଉ ଆମର ଭିଡ଼ିଓର ଜଷ୍ଟ ଯେନ୍ 2, 3, 4, 5 ଭ୍ୟୁ ଆସୁଥିସି, ହେନ୍ତା ହିଁ ଭ୍ୟୁ ଆସୁଥାଉ, କିଛି ବି ମନ୍ ଦୁଃଖ ନାଇଁ ନା। ଆଉ କିଛି ନାଇଁ କୁହେ ନା। Thanks for watching, bye bye.